ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର ଏଭ୍ରିୱାନ୍, ଜୟ ଜଗନ୍ନାଥ। ମୁଇଁ ସୁକାନ୍ତି ସାହୁ, welcome back to our channel Bikash Sambalpuri blog. Friends, ଆପଣମାନେ ଭାବୁଥିବେ ଆଜକା ମ୍ୟାଡମ୍ କେନ୍ତା ଚଷମା ପିନ୍ଧିଛନ୍ ବୋଲିକିରି। ଆକ୍ଚୁଆଲି ମୁଇଁ ଚଷମା ପିନ୍ଧସି, ମୋର୍ କିନି ବହୁତ ପେନ୍ ହେସି, ତ ମୁଇଁ ଚଷମା ପିନ୍ଧସି। ବାକି ମୁଇଁ ବ୍ଲଗିଂ କଲା ବେଲେ କେଭେ ଚଷମା ନାଇଁ ପିନ୍ଧିଥାଇ। ଆଉ ଆଜକା ଫ୍ରେଣ୍ଡସ୍ ବହୁତ ପେନ୍ ହଉଛେ, ତ ମୁଇଁ ଇଟା ଚଷମା ପିନ୍ଧିଛେ। ଆଉ ମୁଡ଼େ ବି ଗାଧି ନେଇଛେ, ପେନ୍ଟା ଟିକେ କମ୍ ହେବା ବୋଲିକିରି। ବାଲ୍ ବି ମୁଇଁ କେଭେ ଖୋଲା ନାଇଁ ଛାଡ଼େ, ଆଜକା ବାଲ୍ ବି ଟିକେ ଖୋଲି ନେଇଛେ, ଟିକେ ଖାଲି ଶୁଖି ଯିବା ଜଷ୍ଟ, ଆଉ ତାପରେ ମୁଇଁ ବାନ୍ଧି ନେମି। ମୁଇଁ ବାଲ୍ କେତେବେଲେ ବି ଖୋଲା ନାଇଁ ଛାଡ଼େ, ହଜବେଣ୍ଡ ମନା କରସନ୍, ଭାତେ ତୁନେ ପଡ଼ସି ତ ଭଲ୍ ନାଇଁ ଲାଗେ, ନାଇଁ ଖାନ୍। ତ ମୁଇଁ ରନ୍ଧା ବଢ଼ା ଏନି ଷ୍ଟାର୍ଟ କରମି ଫ୍ରେଣ୍ଡସ୍। ସକାଳ ସବୁ କାମ ସରିଗଲାନ। ଆଉ ଗରମ ତ ବହୁତ ଟିକେ ହଉଛି, ଆପଣଙ୍କ ସାଇଡ୍ରେ ଗରମ ହଉଛି କି ନି ଯେ? ଆଉ ଆପଣମାନେ ପ୍ରଥମେ କହୁନ୍ ତ କେନ୍ତା ହେଇଛନ୍ ସମସ୍ତେ? ସମସ୍ତେ ଭଲ୍ ହେଇଛନ୍ ତ? ଆମେ ତ ସମସ୍ତେ ବହୁତ ଭଲ୍ ହେଇଛୁଁ। ଆଉ ଇହାଛିନି ମୁଇଁ ରନ୍ଧା ବଢ଼ାଟା ଷ୍ଟାର୍ଟ କରମି ଫ୍ରେଣ୍ଡସ୍। ଆପଣମାନେ ଦେଖିପାରୁଥିବେ ସାଇଡ୍କେ, ମୁଇଁ ଆଜକା ଆମ୍ ଖଟା ଆଉ ଶାଗ୍ ରାନ୍ଧମି, ଚନା ଆଲୁ କରମି ଆଉ ଦାଏଲ୍ ରାନ୍ଧମି। ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ରନ୍ଧା ବଢ଼ା ଷ୍ଟାର୍ଟ କର୍ମା, ତାପରେ କଥା ହେମା। ଆଉ ଇହାଛିନି ଟାଇମ୍ 9:30 ହେଇଗଲାନ, ଆଉ ମୁଇଁ ଇଟା ସକାଳର ସବୁ କାମ ସାରିକରି ଗାଧେଇକରି ଆନି ଜଷ୍ଟ ଆଇଛେ। ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ମୁଇଁ ରନ୍ଧା ବଢ଼ା କରସି, ତାପରେ କଥା ହେମା। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ କରିନେଲିନ ଇଟା। ଆଉ ପହେଲା ମୁଇଁ ଦାଏଲ୍କେ ରାନ୍ଧି ଦେମି ବୋଲଛେଁ, ପହେଲା ତୁନ୍ ମାନେ ମୁଇଁ ରାନ୍ଧି ଦେସି, ଆଉ ପଛେ ଭାତ୍ ରାନ୍ଧସି। ଆଉ ଦେଖୁନ୍, ଇଟା ମୁଇଁ ଗ୍ୟାସ୍ ଜାଲିକିରି ପ୍ରେସର୍ଟେ ନେଇଯାଇଛେଁ। ପ୍ରେସର୍ ଯେନ୍ତା ଗରମ ହେଇଯିବା ଫ୍ରେଣ୍ଡସ୍, ଆମେ ତେଲ୍, ସୁର୍ସୋ ଆଉ ଲେସୁନ୍, ଶୁଖା ଲଙ୍କା, କଡ଼ି ପତ୍ତା ସବୁ ଦେଇକିରି ଦାଏଲ୍କେ ପରଜି ନେମି। ମୁଇଁ ପରଜି ନେସି ନ ପହେଲା, ଏନ୍ତା ପାରେ ସିଝେଇକିରି ଫେନ୍ ଡବଲ୍ ନାଇଁ ପରଜେଁ କେଭେ ବି। ଆଉ ଦେଖୁନ୍, ମୁଇଁ ଦାଏଲ୍କେ ପରଜି ନଉଛେଁ। ଆଉ ଘରେ ଇହାଛିନି କେହି ନାଇଁନ। ବାବୁ ଆମର୍ ସ୍କୁଲ୍କେ ପଢ଼ି ଯାଇଛେ, ଆଉ ହଜବେଣ୍ଡ ତାକର୍ କାମରେ ଯାଇଛନ୍, ମୋର୍ ବାପା ବି ତାକର୍ କାମରେ ଯାଇଛନ୍। ଆଉ ଇଟା ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ କଲିନ। ଗରମ ତ ବହୁତଟେ ହଉଛେ ଫ୍ରେଣ୍ଡସ୍, କାଣା ହେଲେ ଜଲ୍ଦି ରନ୍ଧା ବଢ଼ା ନାଇଁ କରବ, ହେଥିର୍ ମୁଇଁ ଜଲ୍ଦି ଜଲ୍ଦି ରାନ୍ଧି ନଉଛେଁ। ଫ୍ରେଣ୍ଡସ୍, ଆଜକେ ତ ସାବିତ୍ରୀ ବ୍ରତ ଆଉଛେ, ଆଉ 30 ତାରିଖ ସାବିତ୍ରୀ ବ୍ରତ ପଡୁଛେ। ଆଉ ଆମେ ସମସ୍ତେ ବହୁତ ହି ଇନ୍ତଜାର କରିଥିସୁଁ ଆମେ ସାବିତ୍ରୀ ବ୍ରତ କେବକେ ହେବା ଆଉ ଆମେ କର୍ମୁ ବୋଲିକିରି। ସବୁ ନାରୀମାନେ ଇ ଦିନକେ ଅପେକ୍ଷା କରିଥିସନ୍। ଆଉ ମୁଇଁ ବି କରସି। ଆମର୍ ଗାଁନୁ ବହୁତ ଜାଗାରେ କରସନ୍। ଆମର୍ ବଡ଼କଲ୍ଲି ଗାଁ ବଡ଼ଟେ ଗାଁ ଏ। ଆଉ ଆମର୍ ଗାଁନୁ ବହୁତ ଜାଗାରେ ସାବିତ୍ରୀ ବ୍ରତ କରସନ୍। ମୁଇଁ ବି କରସି। ଭିଡିଓ ଟିକେ ଟିକେ ନିଶ୍ଚୟ ସେୟାର କରମି ଆପଣଙ୍କର ସାଙ୍ଗେ। ଆଉ ଆପଣମାନେ ବି ସାବିତ୍ରୀର ବ୍ଲଗ୍ ନିଶ୍ଚୟ ଦେଖିବେ, ବହୁତ ବଢ଼ିଆ କରି ହେବା। ଆଉ ସାମାନ ପତର ମୁଇଁ କିଛି ହେନ୍ତା ନୁହେଁ ଘିନବା, ଖାଲି ଶାଢ଼ୀଟେ ଘିନଛେ, ଆପଣମାନେ ଦେଖିଥିବେ ଲାଷ୍ଟ ବ୍ଲଗ୍ରେ। ଆମେ ଯେନ୍ ବରପାଲି ଯାଇଥିଲୁ, ମୁଇଁ ବ୍ଲଗ୍ରେ ସେୟାର କରିଛେଁ, ଶାଢ଼ୀ ଗୁଟେ ମୁଇଁ ଆନିଥିଲି ଯେନ୍, ବହୁତ ଲୋକ୍ ପଚରଉଥିଲେ କି ବହୁତ ଭଲ୍ ହେଇଛେ, କେତେ ଇଟାର ରେଟ୍ ଦେଇଥିଲେ ବୋଲିକିରି। ଆଉ ଶାଢ଼ୀଟା କିନି ମୁଇଁ 4700 ଟଙ୍କା ଦେଇଥିଲି। ଆଉ ବ୍ଲାଉଜ୍ ବି ଆନିଛେଁ ରେଡିମେଡ୍। ଆକ୍ଚୁଆଲି ବ୍ଲାଉଜ୍ ପିସ୍ କପଡ଼ା ବାହାରିଛେ, ବାକି ରେଡିମେଡ୍ ବହୁତ ଭଲଟା ମିଲୁଛେ, ତ ମୁଇଁ ରେଡିମେଡ୍ ବ୍ଲାଉଜ୍ଟେ ବି ଆନିଛେଁ। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଅଦା, ଲେସୁନ୍ ଆଉ ଶୁଖା ଲଙ୍କାକେ ଇଟା ନେଇକିରି ଗ୍ରାଇଣ୍ଡରରେ ଆମେ ପହେଲା ପେଷ୍ଟ ବନେଇ ନେମା। ଆଜକା ଫ୍ରେଣ୍ଡସ୍, ମୁଇଁ ଆମ୍ ଖଟା କରମି, ତ ଇଟା ଆମ୍ ଖଟାରେ ଦେବାର୍ ଲାଗି କରୁଛେଁ। ଆମ୍ ଖଟା ଆଉ ଚନା ମସଲା ଆଉ ଶାଗ୍ ରାନ୍ଧମି ଆଉ ଦାଏଲ୍ ରାନ୍ଧମି। ଆଉ ଦେଖୁନ୍, ଆମର୍ ଅଦା ଲେସୁନ୍ର ପେଷ୍ଟ ଯେନ୍ତା ହେଇଗଲା, ଜିରା, ଧନିଆ ଆଉ ସୁର୍ସୋକେ ବି ମୁଇଁ ଫେନ୍ ପାରେ ପେଷ୍ଟ ବନେଇ ନେଲି। ଆଉ ଦେଖୁନ୍, ଇଟା ମୁଇଁ ଚନା ଆଲୁକେ ସିଝେଇଥିଲି, ତ ଇଟା ଚନା ଆଲୁକେ ମୁଇଁ ଇଟା ସଫା କରିନଉଛେଁ, ତାର୍ ଯେନ୍ ଥିସି ଛୁକଲାକେ ସଫା କରିନଉଛେଁ ଆଲୁର। ଆଉ ବାବୁ ଆମର୍ ନାଇଁ ଖାଏ, ତ ମୁଇଁ ଇଟା ତାର୍ ଲାଗି ଆଲୁ ଆଉ ଚନାର ମସଲା କରମି। ଆଉ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ସବୁ ସାମାନ ରେଡି କରିନେଲିନ, ଯେନ୍ଟା ବି ଆମେ ଆଜକା ରନ୍ଧା ବଢ଼ା କର୍ମା। ଆଉ ଇଟା ହଉଛି ଶାଗ୍, ଦେଖୁନ୍ ବହୁତ ହି ଫ୍ରେଶ୍ ଫ୍ରେଶ୍ଟା। ଆମର୍ ଖଲାନୁ ଜଗେଇଛନ୍ ଆମର୍ ବାରି, ମୋର୍ ହଜବେଣ୍ଡ ଘରେ, ଆଉ ମୋର୍ ବାପା ହେଟା ଆନିଥିଲେ। ଏଟା ହଉଛି ନଏଲତା ଶାଗ୍। ଆଉ ଇଟା ଦେଖୁନ୍ କଡ଼ି ପତ୍ତା, ପିଆଜ୍, ଟମାଟୋ ଆଉ ଲେସୁନ୍, ଶୁଖା ଲଙ୍କା। ଆଉ ଇଟା ଫ୍ରେଣ୍ଡସ୍, ଆମ୍ ଖଟା କରବାର୍ ଲାଗି ଦେଖୁନ୍ ଆମ୍କେ ଭଲ୍ ଭାବେ କାଟିକି ନେଇଛୁଁ। ଆଉ ଇଟା ଚନା ମସଲା କରବାର୍ ଲାଗି ଚନା ଆଉ ଆଲୁକେ ମୁଇଁ ସିଝେଇ ନେଇକିରି ଇଟାକେ ଟିକେ ମେଶ୍ କରିନେଇଛେଁ ଆଲୁକେ। ଆଉ ଇଟା ହଉଛି ଆମର୍ ବଟା, ଯେନ୍ ଆମେ ବାଟିଥିଲା ବଟା ମସଲା, ଜିରା, ଧନିଆ ଆଉ ସୁର୍ସୋର ପେଷ୍ଟ। ଆଉ ଇଟା ହଉଛି ଅଦା, ଲେସୁନ୍ ଆଉ ଶୁଖା ଲଙ୍କାର ପେଷ୍ଟ। ଇଟାକେ ସବୁ ନେଇକିରି ଆଜକା ଫ୍ରେଣ୍ଡସ୍ ଆମେ ବନାମା। ଆମର୍ ବାବୁ ବି ଦେଖୁନ୍ ପଢ଼ିକିରି ଆସିଗଲାନ ସ୍କୁଲନୁ, ଆଉ ଇହାନେ ଟିକେ ଖାଲିଟା ଖେଲସି, ତାପରେ ଟ୍ୟୁସନର ଟାସ୍କ କରସି। ଆଉ ଛୁଆମାନେ ଖେଲି ହେଲେ କେନୁ ପାରୁଛନ୍ ଫ୍ରେଣ୍ଡସ୍, ପଢ଼ାର ତ ବହୁତ ହି ପ୍ରେସର ରହୁଛେ, ଆଉ ଟାଇମ୍ କେନୁ ମିଲୁଛେ ପାଠ୍ ନେ ପଢ଼ିକିରି ଖେଲବାର୍ ଲାଗି। ଆଉ ଇଟା ଦେଖୁନ୍ ବାହାରୁଛନ୍ ରାମପୁର, ମୋର୍ ବାପା କିନି ରାମପୁର ଯାଉଥିଲେ, ତ ଇଟା ବାବୁ ବି ଆମର୍ ବାହାରୁଛେ ଯିବାର୍ ଲାଗି, କାମଟେ ଅଛେ ବୋଲିକିରି କହେଲେ, ତ ବାବୁ ବି ଆମର୍ ଯାଉଛେ ସାଙ୍ଗେ। ଆଉ ଦେଖୁନ୍ କେତେ ଖୁସ୍ ବାବୁ ଆମର୍, ପଢ଼ିକିରି ଆସ୍ଲେ ବହୁତ ହି ଆକ୍ଟିଭ୍ ରହେସି, ସ୍କୁଲନୁ ଆଇଥିସି ଛୁଆକର୍ ସାଙ୍ଗେ ତ, ବହୁତ ଆକ୍ଟିଭ୍ ରହେସି। ଇଟା ଦେଖୁନ୍, ଆପଣମାନଙ୍କୁ ବାଏ କରୁଥିଲା କହେଲି ଯେ। ଆଉ ଇଟା ବାପା, ମୋର୍ ବାପା ଆଉ ଆମର୍ ବାବୁ, ଇଟା ଦୁହି ଲୋକ ଯାଉଛନ୍ ରାମପୁର। ଆଉ ରାମପୁର ଆମର୍ ବଡ଼କଲି ପାଖେ ଅଛେ। ରାମପୁର ଆମର୍ ଥାନା ବି, ଆମର୍ ବଡ଼କଲିର ଥାନା ବି। ବହୁତ ଲୋକ୍ ବ୍ଲଗ୍ ନାଇଁ ଦେଖନ୍, ସ୍କିପ୍ କରି ନଉଛନ୍ ବୋଧେ, ବାକି ମୁଇଁ କହେସି, ବହୁତ ଲୋକ୍ ପଚରାସନ୍, ଦିଦି ତମର୍ ଗାଁ ନା କେଁ ଗାଁ, ତମର୍ ଗାଁ କେଁ ପାଖେ ଅଛେ, ତମର୍ ଗାଁ କେନ୍ ଗାଁ, ତମେ କେନ୍ ଗାଁନୁ ମ୍ୟାରେଜ୍ କରିଛ, ଏ ସବୁ ବହୁତଟେ ପ୍ରଶ୍ନ ଆଏସି। ଆଉ ମୁଇଁ ବହୁତ ଥର ବି କହି ବି ସାରିଲିନ, ଆମର୍ ଗାଁ ହଉଛେ ବଡ଼କଲେ, ଆଉ ମୁଇଁ ଗାଁଟା ଗାଁଥୁ ମ୍ୟାରେଜ୍ କରିଛେଁ, ବଡ଼କଲେ ମୋର୍ ଶାଶୁଘର୍ ବି, ମୋର୍ ମା ଘର୍ ବି ବୋଲିକରି। ଫେର୍ ବି ନୂଆ ବି ଜୁଡୁଛନ୍ ତ ସେମାନେ ଜାନି ନାଇଁ ପାରନ୍। ଆଉ ଦେଖୁନ୍, ମୁଇଁ ଦାଏଲ୍ ଆମର୍ ହେଇଗଲାନ, ଆଉ ଇଟା କିନି କରେଇ ଗୁଟେ ନେଇକିରି, କରେଇ ଗରମ୍ ଯେନ୍ତା ହେଇଗଲା, ଆମେ ସେଥୁ ତେଲ୍ ଆଉ ସୁରଷୋ ଦେଇନେଲା। ତେଲ୍ ସୁରଷୋ ଏନ୍ତା ଫୁଟିଗଲା ଫ୍ରେଣ୍ଡସ୍, ଦେଖୁନ୍, ଲେସୁନ୍ ଆଉ ଶୁଖା ଲଙ୍କାକେ ଦେଇନେଲି। ଆଉ ଇଟା କିନି ଆମର୍ ନଏଲତା ଶାଗ୍ ଏ, ନଏଲତା ଶାଗ୍ରେ ଲେସୁନ୍ ଆଉ ଶୁଖା ଲଙ୍କା ଦେଲେ ବହୁତ ଭଲ୍ ଲାଗ୍ସି। ଆଉ ଦେଖୁନ୍, ମୁଇଁ ଶାଗ୍କେ ଦେଇନେଲି। ଇଟା ଭଲ୍ ଭାବେ, ଇଟା ଟାଇମ୍ ନାଇଁ ଲାଗେ ଶାଗ୍ଟା ଆମର୍ ହେବାର୍ ଲାଗି। ଆଉ ଆପଣମାନେ ଦେଖି ପାରୁଥିବେ ଫ୍ରେଣ୍ଡସ୍, କେତେ ହେଇଥିଲା ଶାଗ୍, କରେଇରେ ପୁରା ଫୁଲ୍ ହେଇଥିଲା। ବାକି ଦେଖୁନ୍, ଯେନ୍ତା ସିଝିଗଲା କିନି କେତେ କମ୍ ହେଇଗଲା। ତ ଯେନ୍ତା ସିଝିଗଲା, ମୁଇଁ ଦେଖୁନ୍ ଟେଷ୍ଟ ଯେନ୍ତା ହେବା ହେନ୍ତା ଅନୁସାରେ ମୁଇଁ ନୁନ୍କେ ବି ଦେଇନେଲି। ଶାଗ୍ଟା ଆଗରୁ ଦେଲେ ଜାନି ନାଇଁ ହୁଏ, ତ ଶାଗ୍ ଯେତେବେଲେ ସିଝିଯିବା କିନି ସେତେବେଲେ ନୁନ୍ ଦେଇନେଲେ, ଆଉ ନୁନ୍ ଦେଇନେଲେ ହେସି, ଆଉ ସେଥୁର୍ ପାଏନ୍ ବି ବାହାରିକି ଶାଗ୍ଟା ହେଇପାରସି, ପାଏନ୍ ବି ଦେବାର୍କେ ନାଇଁ ପଡ଼େ। ଆଉ ଦେଖୁନ୍, ଶାଗ୍ ଯେନ୍ତା ହେଇଗଲା, ଇଟା ଆମ୍ ଖଟା କରବାର୍ ଲାଗି ଦେଖୁନ୍, ମୁଇଁ କରେଇକେ ସଫା କରି ନେଇକିରି ଫେନ୍ ପାରେ ତେଲ୍ ଦେଇ ନେଇକିରି, ଆକ୍ଚୁଆଲି ମୁଇଁ ସୁରଷୋ ତେଲ୍ ଦେଇଛେଁ। ସୁରଷୋ ତେଲ୍ରେ କଲେ କିନି ଆମ୍ ଖଟା ବହୁତ ଟେଷ୍ଟ ଲାଗ୍ସି। ଆଉ ଦେଖୁନ୍, ମୁଇଁ ଇଟା ଆମ୍କେ ଦେଇନେଲି, ଆମ୍କେ ଧୁଇ ନେଇକି ଟିକେ ମୁଇଁ ଶୁଖେଇ ନେଇଥିଲି, ଜଷ୍ଟ ଟିକେ ବାଗି ପାଏନ୍ଟା ମରିଯିବା ବୋଲିକିରି। ଆଉ ଦେଖୁନ୍, ଆମ୍କେ ମୁଇଁ ଦେଇନେଲି, ଆମ୍ଟା ଆମର୍ ଏନ୍ତା ଫ୍ରାଏ କରିନେମା ଭଲ୍ ଭାବେ। ଆଉ ଦେଖୁନ୍, ଫେନ୍ ଗୁଟେ କରେଇ ନେଇକିରି ସେଥୁ ମୁଇଁ ତେଲ୍ ଦେଇ ନେଇଛେଁ। ଆଉ ଇଟା ହଉଛେ ପଞ୍ଚ ଫୁଟନ୍, ପଞ୍ଚ ଫୁଟନ୍, ଶୁଖା ଲଙ୍କା ଆଉ କଡ଼ି ପତ୍ତାକେ ଦେଇନେମା। କଡ଼ି ପତ୍ତାର ସ୍ମେଲ୍ ବହୁତ ହି ବଢ଼ିଆ ଆଏସି ପଞ୍ଚ ଫୁଟନ୍ର। ତ ଆପଣମାନେ ଯେବେ ଯଦି ଟ୍ରାଏ କରବେ ତ କଡ଼ି ପତ୍ତା ଆଉ ପଞ୍ଚ ଫୁଟନ୍ ନିଶ୍ଚୟ ଦେବେ, ବହୁତ ହି ବଢ଼ିଆ ସ୍ମେଲ୍ ଆଏସି। ଆଉ ଦେଖୁନ୍, ଆମର୍ କଡ଼ି ପତ୍ତା ଆଉ ଆମର୍ ଶୁଖା ଲଙ୍କା ଏନ୍ତା ହେଇ ଭାଜି ହେଇଗଲା ଫ୍ରେଣ୍ଡସ୍। ମୁଇଁ ଅଦା, ଲେସୁନ୍ ଆଉ ଶୁଖା ଲଙ୍କାର ପେଷ୍ଟ ବନେଇଥିଲି, ସେଟାକେ ଦେଇନେଲି। ଆଉ ଏଟା ଟିକେ ଟିକେ ବାଗିର୍ ଆମେ କଷି ହେବାକେ ଦେମା। ସୁରଷୋ, ଜିରା ଆଉ ଧନିଆର ଯେନ୍ ପେଷ୍ଟ ବନେଇଥିଲା, ସେଟାକେ ବିଲ ଦେଇନେମା। ଆଉ ଇଟାର ସ୍ମେଲ୍, କଞ୍ଚା ସ୍ମେଲ୍ ଯିବା ଯାକି ଆମେ ଟିକେ ବାଗି ଇଟାକେ କଷି ହେବାକେ ଦେମା। ମସଲାଟାକେ ଆମର୍ ଭଲା ଭାବେ ଏନ୍ତା କଷି ହେଇପାରବା। ଆଉ ବହୁତ ଭଲ୍ ଲାଗ୍ସି ଆମ୍ ଖଟା, ଆପଣମାନେ ବି ଥରେ ନିଶ୍ଚୟ ଟ୍ରାଏ କରବେ ଘରେ। ଆଉ ଦେଖୁନ୍, ଆମର୍ ମସଲା ଏନ୍ତା କଷି ହେଇଗଲା, ଆମେ ସେଠୁ ହଲ୍ଦି ପାଉଡର, କଲର୍ ପାଉଡର ଆଉ ଇଟା ଗରମ ମସଲା ପାଉଡରକେ ଦେଇନେମା। ଆଉ ଇଟାକେ ଫେର୍ ବାରେ ଭଲ୍ ଭାବେ କଷି ହେବାର୍କେ ଦେମା। କଞ୍ଚା ସ୍ମେଲ୍ ଯେନ୍, ମସଲାର କଞ୍ଚା ସ୍ମେଲ୍ ପଲେଇ ଗଲେ ଆମର୍ ଆମ୍ ଖଟାର ମସଲା ରେଡି ହେଇଯିବା। ଦେଖୁନ୍, ମୁଇଁ ଭଲ୍ ଭାବେ କଷି ନଉଛେଁ। ଏନ୍ତିକିରି ଆପଣମାନେ ବି ଥରେ ଟ୍ରାଏ କରବେ ପ୍ଲିଜ୍, ବହୁତ ବଢ଼ିଆ ହେଇଥିଲା ଆମ୍ ଖଟା। ଆଉ ଯେନ୍ତା ମସଲା ଆମର୍ କଷି ହେଇଗଲା ଫ୍ରେଣ୍ଡସ୍, ଦେଖୁନ୍, ଟେଷ୍ଟ ଅନୁସାରେ ମୁଇଁ ନୁନ୍କେ ବି ଦେଇନେଲି। ଯେତ୍କି କ୍ୱାଣ୍ଟିଟିର ଆପଣମାନେ ଆମ୍ ଖଟା କରବେ, ସେନ୍ତା କ୍ୱାଣ୍ଟିଟିରେ ନୁନ୍ ବିଲ ଦେଇପାରବେ, ଟେଷ୍ଟ ଯେନ୍ତା ଆସ୍ବା। ଆଉ ଦେଖୁନ୍, ଆମର୍ ମସଲା କଷି ହେଇଗଲା ଏନ୍ତା, ମୁଇଁ ଇଟା ପ୍ୟାନ୍ ଦେଇନେଲି। ଆମ୍ ଆମେ ଯେତ୍କି ନେଇଛୁଁ, ସେନ୍ତା କ୍ୱାଣ୍ଟିଟିରେ ଗ୍ରେଭି ବନାବାର୍ ଲାଗି ପ୍ୟାନ୍କେ ଦେଇନେମା। ଏକ୍ଚୁଆଲି ଆମର୍ ଆମ୍ ତ ଫ୍ରାଏ ହେଇସାରିଛେ, ସିଝି ସାରିଛେ, ଆଉ ତାକେ କୁକ୍ ହେବାର୍ ଲାଗି ଟାଇମ୍ ଦରକାର୍ ନାଇଁନ। ତ ମୁଇଁ ଯେତ୍କି ଦରକାର୍ ସେନ୍ତା ବତରେ ପ୍ୟାନ୍କେ ଦେଇନେଇଛେଁ। ଆଉ ଦେଖୁନ୍, ଆମର୍ ମସଲା ରେଡି ହେଇଗଲାନ, ଗ୍ରେଭି ଆମର୍ ଫୁଟି ଆସ୍ଲାନ। ଆଉ ଆମ୍ ଖଟାରେ ତ ମିଠା ଜରୁରୀ ଏ, ମିଠା ନାଇଁ ଦେଲେ ଟେଷ୍ଟ ଭଲ୍ ନାଇଁ ଲାଗେ। ତ ଇଠାନେ କିନି ମୁଇଁ ଗୁଡ଼୍ ନାଇଁ ଦେବାର୍, ଏକ୍ଚୁଆଲି ଗୁଡ଼୍ ଦେଲେ ଭଲ୍ ଲାଗ୍ସି, ତ ମୁଇଁ ଗୁଡ଼୍ ନାଇଁ ଦେବାର୍, ଚିନି ଦେଇ ନଉଛେଁ। ଗୁଡ଼୍ ଦେଲେ କଲା ଦିଶି ଯାଏସି, ବାକି ଫେର୍ ବି ବହୁତ ବଢ଼ିଆ ଲାଗ୍ସି, ତାର୍ ସ୍ମେଲ୍ ବହୁତ ବଢ଼ିଆ ଆଏସି। ମନୁ ନାଇଁ ଥାଇ ଆଉ ସୁନ୍ଦର ବି ନାଇଁ ଦିଶେ, ଟିକେ କଲା ଦିଶସି, ତ ସେଥିର୍ଲାଗି ମୁଇଁ ଗୁଡ଼୍ ନାଇଁ ଦେଇକିରି ଇଠାନେ ମୁଇଁ ଚିନି ଦେଇଛେଁ। 1 କପ୍ ପାଖାପାଖି କିନି ମୁଇଁ ଚିନି ଦେଇଛେଁ। ଆପଣମାନେ ଯେନ୍ତା ଟେଷ୍ଟ ପସନ୍ଦ କରସନ୍, ସେନ୍ତା ବତରେ ଚିନି ଦେଇପାରବେ। ଆଉ ଦେଖୁନ୍, ଆମର୍ ଆମ୍ ଖଟାକେ ମୁଇଁ ଇଟା କଭର୍ କରି ନେଇଛେଁ। ଟିକେ ବାଗି, ଜଷ୍ଟ ଟିକେ ବାଗି ଫୁଟବାର୍କେ ଦେମା। ଆମ୍ ତ ଆମର୍ ଅଲରେଡ଼ି ଆଗରୁ ଫ୍ରାଏ ହେଇସାରିଛେ, ତ ସିଝବାର୍ ଲାଗି ଟାଇମ୍ ନାଇଁ ନିଏ। ଆଉ ଦେଖୁନ୍, ଆମର୍ ଆମ୍ ଖଟା ରେଡି ହେଇଗଲାନ। ଆଉ ଇହାଚିନି ଗରମ ଅଛେ ଯେ ଫ୍ରେଣ୍ଡସ୍, ଗ୍ରେଭିଟା ଆମର୍ ଟିକେ ପତଲା ଲାଗୁଛେ, ବାକି ଯେତେବେଲେ ଥଣ୍ଡା ହେଇଗଲା କିନି ଫ୍ରେଣ୍ଡସ୍, ଇଟା ଗ୍ରେଭିଟା ବହୁତ ହି ଥିକ୍ ହେଇଗଲା। ଆଉ ଦେଖୁନ୍, ମୁଇଁ ରନ୍ଧା ବଢ଼ା ମୋର୍ ବି ସରିଗଲାନ। ମୁଇଁ ଆଜକା ଭାତ୍ ରାନ୍ଧିଥିଲି, ଆଉ ଇଟା ହଉଛେ ରାହାଡ଼ି ଦାଏଲ୍, ରାହାଡ଼ି ଦାଏଲ୍ ରାନ୍ଧିଥିଲି, ଆଉ ଚନା ମସଲା କରିଥିଲି, ଆଉ ଶାଗ୍। ବାବୁ ଆମର୍ ଖାଏବାର୍କେ ପସନ୍ଦ ନାଇଁ କରେ ଟିକେ ଶାଗ୍ ସୁଗା। ତ ଶାଗ୍ ଖାଏସି, ବାକି ନଲତା ଶାଗ୍କେ ପସନ୍ଦ ନାଇଁ କରେ। ସେ ଆମର୍ ଯେନ୍ ପଦ୍ମା ଖଡ଼ା ଶାଗ୍, ମୂଲା ଶାଗ୍, ଭାଜି ଶାଗ୍, ଗଧୋ ଶାଗ୍, ହେନ୍ତା ମାନେ ଖାଏସି, ବାକି ନଲତା ଶାଗ୍ ନାଇଁ ଖାଏ। ତ ମୁଇଁ ତାର୍ ଲାଗି ଚନା ଆଲୁର ମସଲା କରିନେଇଥିଲି। ଆଉ ଦେଖୁନ୍, ଆମର୍ ଆମ୍ ଖଟା କେନ୍ତା ସୁନ୍ଦର ହେଇଛେ ଯେ ଆପଣମାନେ ଦେଖି ପାରୁଥିବେ। ଆଉ କମେଣ୍ଟ କରିକି ନିଶ୍ଚୟ କହିବେ ଫ୍ରେଣ୍ଡସ୍, କେନ୍ତା ଲାଗଲା ଆପଣମାନଙ୍କୁ ଆଜିର ଆମ୍ ଖଟା ଯେ। ମୁଇଁ ଆର୍ ଦିନେ ବି କରିଥିଲି, ଆଗରୁ ବି ବ୍ଲଗ୍ରେ ମୁଇଁ ଦେଇ ସାରିଛେଁ। ସେତେବେଲକେ କିନି ମୁଇଁ ଆମର ଛୁକଲା ଯେନ୍ କେ ମୁଇଁ ଅଲଗେଇ ନେଇଥିଲି, ବାକି ଆଜ୍ କା ନାଇଁ ଅଲଗେଇ। ଆକ୍ଚୁଆଲି ଆମ୍ ଟିକେ ପାଚି ଗଲାନ, ତ ଛୁକଲା ଛଡ଼ାବା ଲାଗି ଟିକେ ଭଲ୍ ନାଇଁ ହେଲା, ଆମଟା ବିଲି ଯାଇଥିତା। ତ ମୁଇଁ ଛୁକଲାକେ ନାଇଁ ଅଲଗେଇ। ଆଉ ଦେଖୁନ୍, ଇଟା ମୁଇଁ ଆଜକା ପାପଡ଼ କରିଥିଲି। ଆକ୍ଚୁଆଲି ପାପଡ଼ ମୁଇଁ କରିଛେଁ ଘରେ, ଇଟା ଚାଉଲର। ଆପଣମାନଙ୍କର ସାଙ୍ଗେ ମୁଇଁ ନିଶ୍ଚୟ ଆଉ ଦିନେ କଲେ ସେୟାର କରମି, ମୁଇଁ କେନ୍ତି କରି ପାପଡ଼ ବନେଇଥିଲି ଯେ। ଆଉ ଇଟା ହଉଛେ ଚାଉଲର ପାପଡ଼। ଆଉ ଇଟା ବାବୁ ଆମର୍ କେତେ ଖୁସ୍ ଖାଏବାର୍ ଲାଗି ପାପଡ଼ କି ସେ ସକାଲୁ ଥାକୁଥାଇ, ମା ପାପଡ଼ କେତେବେଲେ ଛାନବ, ମା ପାପଡ଼ କେତେବେଲେ ଛାନବ ବୋଲିକି। ଦେଖୁନ୍, ଖାଇ ପକଉଛେ। ଆଉ ବହୁତ ଭଲ୍ ଲାଗୁଥିଲା ବୋଲିକିରି କହୁଥିଲା। ପାପଡ଼ କି ବହୁତ ଭଲ୍ ଲାଗ୍ସି, ଭଲ୍ ମନ୍ କରସି ଖାଏବାର୍ ଲାଗି ପାପଡ଼ କେ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଆପଣମାନଙ୍କୁ କେନ୍ତା ଲାଗଲା ଯେ ଆଜିର ମୁଇଁ ଯେନ୍ ରାନ୍ଧିଛେଁ ରନ୍ଧା ବଢ଼ା, କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ ସେକ୍ସନରେ ନିଶ୍ଚୟ ଲେଖିକିରି କହେବେ। ଆମର୍ ଚ୍ୟାନେଲ୍କେ ଲାଇକ୍ କର, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଫ୍ରେଣ୍ଡସ୍। କେଭେ କଥା ହେବାର୍ କେ ଲାଜେ ହେସି, ଇଟା ଟିକେ ଟିକେ ହେଇ ବସଲାନ କଥା। ଆଉ ହେଟା କହୁଥିଲା, ଆମର୍ ଚ୍ୟାନେଲ୍କେ କେହି ବି ସବସ୍କ୍ରାଇବ୍ ନାଇଁ କରବାର୍ ମା, ଆଉ ମୁଇଁ କହେମି ଦେଖବ, ମୁଇଁ କହେଲେ କିନି ସମସ୍ତେ ସବସ୍କ୍ରାଇବ୍ କରବେ ବୋଲିକରି। ଆଉ ବାବୁ ହେଟା ଆମର୍ କହୁଥିଲା। ତ ଫ୍ରେଣ୍ଡସ୍, ପ୍ଲିଜ୍ ଆପଣମାନେ ମୋର୍ କଥା ସିନେ ନାଇଁ ଶୁନନ୍, ଆମର୍ ବାବୁ ଆପଣଙ୍କୁ କହିଛେ। ତ ପ୍ଲିଜ୍ ଆପଣମାନେ ଯେନ୍ମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରନ୍ ତାଲି ପ୍ଲିଜ୍ ଥରେ କରିନେବେ ଆମର୍ ବାବୁର୍ ଲାଗି। ଆଉ ଇନୁ ଦେଖୁନ୍, ମୁଇଁ ଦେଇନେଲିନ ଏଟା ଖାଏବାର୍ ଲାଗି। ମୋର୍ ବାପା ଆଉ ଆମର୍ ବାବୁ ଦୁହି ଲୋକ ଖାଉଛନ୍। ସବୁଦିନ ଏକସାରି ଖାଏସନ୍, ବାକି ଦିନେ ଦିନେ ବାବୁ ଆମର୍ ଯଦି ଟିଭି ଦେଖବାର୍ ଥିବା ତ ଆମର୍ ବେଡରୁମ୍ରୁ ଖାଏସି, ବାକି ଇଠାନେ ଖାଏସନ୍ ଦୁହି ଲୋକ। ଆଉ ସବୁଦିନ 12 ବାଜିଗଲେ କିନି ଖାଏସନ୍। ମୁଇଁ ରନ୍ଧାବଢ଼ାଟା ସବୁଦିନ 11:30, 12 ବଜେ ସାରି ନେସି। ଆଉ ଇଟା ବାବୁ, ଆମର୍ ବାପା ଇଟା ଖାଉଛନ୍ ଦୁହି ଲୋକ। ବାବୁ ଆମର୍ ଏନ୍ତା ବରି ବୁରା ହେଇଥିଲେ କିନି, ବରି ଆକ୍ଚୁଆଲି ପାପଡ଼ର ଯେନ୍ ଚାଉଲ୍ ବରି ହେଇଥିଲେ, ଖାଏବାର୍ ଲାଗି ବହୁତ ମନ୍ କରସି। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଯେ ପ୍ଲିଜ୍ କହେବେ ନିଶ୍ଚୟ। ଆଉ ଦିନେ କିନି ମୁଇଁ ହେନ୍ତା ବରି ବନାବାର୍ ଅଛେ, ଚାଉଲ୍ ପାପଡ଼ ଯେନ୍, ଚାଉଲ୍ର ପାପଡ଼ ବନାବାର୍ ଅଛେ, ମୁଇଁ ନିଶ୍ଚୟ ଭିଡ଼ିଓ ସୁଟ୍ କରମି। ଆଉ ରେସିପି ଆପଣମାନଙ୍କର ସାଙ୍ଗେ ନିଶ୍ଚୟ ସେୟାର କରମି କି କେନ୍ତି କରି ଆମେ ଚାଉଲ୍ର ବରି କହିପାରନ୍, ଆପଣମାନେ ପାପଡ଼ ବି କହିପାରନ୍, କେନ୍ତି କରି ବନାସୁଁ ଯେ। ଆକ୍ଚୁଆଲି ହେଟା କିନି ଉଷୁନା ଚାଉଲ୍ କେ ନାହେଲେ ଅରୁଆ ଚାଉଲ୍ କେ କଲେ ହେସି, ବାକି ମୁଇଁ ଅରୁଆ ଚାଉଲ୍ କେ କହିଥିଲି। ଗ୍ରାଇଣ୍ଡରରେ ପିସବାର୍ ଲାଗି ଇଜି ବି ହେସି। ଉଷୁନା ଚାଉଲ୍ ତ ଆପଣମାନେ ଜାନିଛନ୍, ଲେଟ୍ ଲାଗ୍ସି, ଗ୍ରାଇଣ୍ଡରରେ ପିସି ନାଇଁ ହୁଏ ଭଲ୍ ଭାବେ। ତ ମୁଇଁ କିନି ଆଉ ଦିନେ ବନାଲେ ନିଶ୍ଚୟ ଭିଡ଼ିଓ ସେୟାର କରମି ଆପଣଙ୍କର ସାଙ୍ଗେ। ଆଉ ଦେଖୁନ୍, ବାବୁ ଆଉ ମୋର୍ ବାପା ଖାଉଛନ୍। ଆଉ ଇହାଚିନି ଫ୍ରେଣ୍ଡସ୍, 12:30 ହେଇଗଲାନ, ହଜବେଣ୍ଡ ନାଇଁ ଆସବାର୍ ତାଲି, କାମରେ ଯାଇଛନ୍। ଏଟା ତ ଧାନ୍ କଟାକୁଟି ଚାଲିଛେ, ଆପଣମାନେ ବି ଜାନିଛନ୍, ଆପଣମାନଙ୍କର ସାଇଡ଼୍ରେ ଧାନ୍ କାଟି ସାରିଲନ କି ନି ଯେ, ଆମର୍ ଆଡ଼େ ତ ଏଟା ଚାଲିଛେ ଇହାଚିନି। ଆଉ ଆମେ ଖାଇ ସାରିଲୁ ଦେଖୁନ୍, ଆଉ ଏଇଟା ମୁଇଁ ଖୁରିନାକେ ସଫା କରି ନଉଛେଁ ଟିକେ। ରହିଗଲେ କିନି ଫ୍ରେଣ୍ଡସ୍ ଶୁଖି ଯାଏସି, ତ ମୁଇଁ ଖାଇ ସାରିଲୁ ଖୁରିନାକେ ସଫା କରି ନଉଛେଁ। କେତେ କାମ୍ ସବୁଦିନ ଫ୍ରେଣ୍ଡସ୍, ଖାଲି ଏନ୍ତା ସବୁଦିନ ଏନ୍ତା ତ କାମ୍ ଲାଗିଛେ ନ। ଆଉ ଏକଲା ଲୋକ୍, ଟାଇମ୍ ବି ନାଇଁ ହେବା, କେତେ ଜଲ୍ଦି ଟାଇମ୍ ପଲେଇ ଯାଉଛେ ମୁଇଁ ବି ଜାନି ନାଇଁ ପାରବାର୍। Hey friends, good evening everyone. ଆଉ ଇହାଚିନି ଆମର ସବୁ କାମ୍ ସରିଗଲାନ, ରନ୍ଧା ବଢ଼ା, ଖୁଆ ପିଆ ଯେନ୍ଟା ବି ସବୁ ଥିଲା। ଆଉ ଫ୍ରେଣ୍ଡସ୍, ଆପଣମାନଙ୍କର ଆଡ଼େ କେନ୍ତା ଗରମ ହଉଛେ? ଆମର ଆଡ଼େ ତ ବହୁତଟେ ଗରମ ହଉଛେ। ଆଉ ଫ୍ରେଣ୍ଡସ୍, ଆଗକେ ଇଟା ଆସୁଛେ ସାବିତ୍ରୀ ବ୍ରତ, ଆଉ ମୁଇଁ ବି କରସି। ଆପଣମାନେ ସମସ୍ତେ କରସନ୍ କି ନି? ମୁଇଁ ତ କରସି ସାବିତ୍ରୀ ବ୍ରତ। ଆଉ ଆମର୍ ଗାଁନୁ ବହୁତ ଧୁମଧାମରେ କରସନ୍, ବହୁତ ଭଲ୍ କରି କରସନ୍। ଆମର୍ ଗାଁ ବଡ଼ଟେ ଗାଁ, ଆମର୍ ବଡ଼କଲ୍ଲେ ଟିକେ ବଡ଼ଟେ ଗାଁ, ତ ଦୁଇ ତିନ୍ ଜାଗାରେ କରସନ୍ ସାବିତ୍ରୀ ବ୍ରତ। ଆଉ ମୁଇଁ ବି କରସି। ତ ମୁଇଁ ଭିଡ଼ିଓ ଟିକେ ନିଶ୍ଚୟ ସୁଟ୍ କରମି, ଆପଣଙ୍କର ସାଙ୍ଗେ ସେୟାର କରମି। ଆଉ ଆଜିର ବ୍ଲଗ୍ ଆପଣଙ୍କୁ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ ସେକ୍ସନରେ ନିଚେ ଲେଖିକିରି କହେବେ। ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ, ଆଉ ଯେନ୍ମାନେ ବି ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରନ୍ ତାଲି ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ଆଉ ସେ ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରିନେବେ ଯେ ମୁଇଁ ଯେନ୍ ବି ଭିଡ଼ିଓ ମାନେ ଅପଲୋଡ୍ କରମି, ସେଥି ନୋଟିଫିକେସନ୍ ମାନେ ଆପଣମାନକେ ପ୍ରଥମେ ଯାଇ ପାରବା। ଠିକ୍ ଅଛେ ଫ୍ରେଣ୍ଡସ୍, ରହିଲି, କାଲକି ଆଉ ଗୁଟେ ନୂଆ ଇଣ୍ଟରେଷ୍ଟିଂ ଫ୍ରେଶ୍ ବ୍ଲଗ୍ ସାଙ୍ଗେ ଭେଟ୍ ପଡ଼ମା। ବାଏ ବାଏ, ନମସ୍କାର।